ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ଭଲ୍ ଥିବେ। ଆଉ ଆଜି ଦିନ ହଉଛେ ଗୁରୁବାର, ଆଉ ଆଜି ସୁଦଶା ବ୍ରତ। ମୁଇଁ 4 ବଜେନୁ ଗଧା ବୁଡ଼ା କରିକିରି ପଲେଇ ଆସିଲି, ଆଉ ମଖା ଘଷା ଟିକେ କରିଦେଲି। ତାର୍ ପରେ ଏଇଟା ମୁଇଁ ପୂଜା କରବାର୍ ଲାଗି ସବୁ ପିନ୍ଧି ଉଢ଼ି ଦେଲି ଆଉ ପଲେଇ ଆସିଲି। ଦେଖୁନ୍, ପହେଲା ତ ମୁଇଁ ଝୋଟିନୁ କାଟିଦେଲି ଅରୁଆ ଚାଉଲର। ଆଉ ଏଇଟା ତାର୍ ପରେ ମା'କେ ଗଧେଇ ଦେଲି, ମା ଲକ୍ଷ୍ମୀକେ ମୁଇଁ ହଲ୍ଦି ପହେଲା ଦେଇକିନି। ଆଉ ଇନୁ ପହେଲା ମା ଲକ୍ଷ୍ମୀକେ ବସେଇଦେଲି, ବସ୍ତ୍ର ପିନ୍ଧେଇ ଦେଇକିରି। ତାର୍ ପରେ ଏଇନୁ ମୁଁ କଲସ୍ ବସେଇଦେଲି, ଧୂପ ଦୀପ ଜାଲିଦେଲି, ଆଉ ମା'କେ ସିନ୍ଦୁର ଚନ୍ଦନ ଲଗେଇଦେଲି, ଫୁଲ ଲଗେଇଦେଲି। ଆଉ ପ୍ରସାଦ ମୁଇଁ ଇନ ଭୋଗ ଲଗେଇଦେଲି ମୁଇଁ ଇନ କଦଲୀ ସେଉ। ଆଉ ମୁଇଁ ଜଲ୍ଦି ଜଲ୍ଦିରେ ବେଶୀ କିଛି ଭିଡ଼ିଓ ନାଇଁ କରି, ଜୁହାର ମୁଡ଼ିଆ ଇନୁ ମୁଇଁ କରିଦେଲି। ଆଉ ମଡ଼ାମୁଡ଼ି ମୁଇଁ ନାଇଁ ବନାବାର୍ ଥିଲେ। ଆଉ ମାନୁ ମୁଇଁ ମା ଲକ୍ଷ୍ମୀଙ୍କର ପାଖେ ମୁଇଁ ଚଢ଼େଇ ଦେଇଛେଁ ବ୍ରତକେ, 10ଟା ଦୁବ ଆଉ 10ଟା ଅରୁଆ ଚାଉଲ୍ ଦେଇକିରି। ଆଉ ଚାଲୁନ୍, ମଡ଼ା ବନାମା। କିଚେନ୍‌କେ ମୁଇଁ ଏଛେନ୍ ଯାଉଛେଁ। ଆଉ ଏଇଟା ଦେଖୁନ୍, ମୁଇଁ ପୂଜା ଯେନ୍ ବାକି ମହାପୁରୁମାନଙ୍କର ବି ପୂଜା ଥିଲା, ପୂଜା କରିଦେଲି। ତାର୍ପରେ ଏଇଟା କିଚେନ୍‌କେ ପଲେଇ ଆସିଲି। କିଚେନ୍ ମୁଇଁ ଏଇଟା କ୍ଷୀରି ବସେଇ ଦେଇଛେଁ। ଆଉ ଏଇଟା ମୁଇଁ ଦାଏଲ୍ ବସେଇଦେଲି। ଆଉ ଏଇନୁ କାଜୁ, କିସମିସ୍, ନଡ଼ିଆ ମୁଇଁ କ୍ଷୀରିରେ ଲଗେଇଦେମି। କ୍ଷୀରି ଫୁଟିଗଲାନ, ଆଉ ଚିନି ବି ମୁଇଁ ଏଇଟା ଦେଇ ଦଉଛେଁ। ଆର୍ ଟିକେ ଫୁଟେଇ ଦେମା। ଦେଖୁନ୍, ଆଉ ଏନ୍ତା କରିନ ମୁଇଁ କଲି। ଆଉ ବାବୁ କିନି ଯେନ୍ ଦିନ ପୂଜା ପର୍ବ ଥିସି, ବେଶୀ କାନ୍ଦସି ଆଉ ବେଶୀ ହଇରାଣ କରସି। ଆଉ ଏଇଟା ଦେଖୁନ୍, ଲାଷ୍ଟରେ ମୁଇଁ ଏଇଟା ଗୋରସ୍ ଟିକେ ଥିଲା, ଆଉ ଟିକେ ଦେଇଦେଲି, ଯେନ୍ଟା କି ବେଶୀ ଟେଷ୍ଟ ଲାଗ୍ସି ପଛେ ଆଉ ଟିକେ ଦେଲେ। ଦେଖୁନ୍, ଆଉ ଏଇଟା ସିଝିଗଲାନ କ୍ଷୀରିଟା, ଆଉ ଟିକେ ହେବା। ତାର୍ ପରେ ମୁଇଁ ଏଇଟା ପାଏନ୍ ବସେଇ ଦେଇଛେଁ, ଯେନ୍ଟା କି ଜତନି ବନାବାର୍ ଲାଗି ମଡ଼ା। ଆଉ ଇନ ମୁଇଁ ପାଏନ୍ ଫୁଟିଗଲା କି ଚିନି ଦେଇଦେଲି। ଚିନିକେ ଟିକେ ମେଲ୍ଟ ହେବାର୍କେ ଦେଇଦେମା। ଦେଖୁନ୍, ଆଉ ମୁଇଁ କିନି ମୁଇଁ ଏତେ ପରଫେକ୍ଟ ମଡ଼ା ପିଠା ବନେଇ ନାଇଁ ଜାନେ। ବାକି କାଁ କରବି, କାମ୍ ଚଲୁ ଏନ୍ତାନ ଜାନ୍ସି। ଆଉ ସବୁଦିନ କାହାକେ ତ ସବୁଦିନ ପୂଜା ପର୍ବ, ବ୍ରତ, ଗୁରୁବାର ପଡୁଛେ ବେଲେ କେତେ କାହାକେ କହେବି। ଆଉ ମୁଇଁ ଏବେ ଏବେ ଟିକେ ଟିକେ ହେନ୍ତାନ ବନାବାର୍ ଶିଖି ଯାଇଛେଁ। ଆଉ ହେନ୍ତା ହୁନ୍ତି କିନ ବନେଇ ଦେସି, ବେଶୀ ପୁରା ପରଫେକ୍ଟ ନାଇଁ ବନେଇ ଜାନବାର୍ ତେଲ୍। ଆଉ ଜିନିଷ ତ କେହି ନାଇଁ ଜାନିଥାନ୍, ବାକି ଯେନ୍ଟା ବି ହଉ ଶିଖ୍ଲେ ବନାଲେ ହେସି, ଧୀରେ ଧୀରେ ସବୁ ଠିକ୍ ହେଇଯାଏସି। ମୁଇଁ ଇଟା ତାର୍ ପରେ ପାନି ଫୁଟିଗଲା କି ସୁଜିକେ ଇନ ମୁଇଁ ଦେଇଦେଲି। ଆଉ ଇହାଚିନି ମୁଇଁ ଇଟାକେ ଖାଲି ଘାଣ୍ଟମି, ଇଆଡ଼ୁ ସିଆଡ଼ୁ ଘାଣ୍ଟଲେ ଜତନିଟା ସିଝବା। ଆଉ ଇଟା କିନି ଯଦି ପରଫେକ୍ଟ ମେଜରମେଣ୍ଟ ଯଦି ଠିକ୍ ନେଲେ କିନି ଠିକ୍ ହେସି। ଆଉ ଟିକେ ଇଆଡ଼େ ସିଆଡ଼େ ଯଦି ପାନିର କି ସୁଜିର ହେଇଗଲା ବେଲେ ଟାଣ୍ ହେଇଯାଏସି, ନାହେଲେ ଇଟା ହେଇଯାଏସି, ପାନିଆ ପାନିଆ ହେଇଯାଏସି। ଭଲ୍ କରି ଇଟା କଲେ ଜତନି ମଡ଼ା ବି ଭଲ୍ ହେସି। ଆଉ ଏନ୍ତା କରି ମୁଇଁ କରିଦେଲି। ଆଉ ଇନୁ ଦେଖୁନ୍, ଭାତ, ଡାଲି, ଖିରି, ପିଠା ବନେଇଥିଲି।